ହାଏ, ହାଏ କରିଦେ ନନି। ଏଖେନ୍ ଆମେ ପୁଡ଼ି ବନାମୁ। ଖାଏମା, କେନ୍ତା ବଢ଼ିଆ ଲାଗ୍ବା, ଚିଟକୁଛୁଁ। ଏ ନନି ଚିଟକୁ, ତୋରଟା ଚିଟକୁ। ନିଆ ହେ। ବଢ଼ିଆ ସେ ଚିଟକୁ, ନେଲେ ନି ହେ। ତୋରଟା ବଢ଼ିଆ ଗୋଲ ବନା ହେ। ହଁ, ବଢ଼ିଆ ସେ ଚିଟକୁ। ଇଥି ଅଟା ଟିକେ ଦେମା, କାହିଁ ଗଲା ଅଟା? ଆଦେ। ହେଁ? ବୁଝସନ୍? ହଁ, ଟିକେ ବୁଥି କରା, ଏନ୍ତା ଗୋଲ ବନା, ଏନ୍ତା ଚିଟକି ଦେ ଟିକେ। ଆଜ୍ ପୁରୀ ଖାଏମା ନା? ପୁରୀ ଖାଏସୁ କି ନି ଖାଉ? ତୋରଟା ମୁନୁ ପୁରୀ ବନାବୁ, ହେଁ? ହେଁ? ବଢ଼ିଆ ଲାଗ୍ବା ନା? ଆଉ କାଏଁ ତୁନ୍ ରାନ୍ଧିଛୁ? ଆଲୁ ତୁନ୍ ନା? ଆଲୁ ଝୋଲ୍ କର, ଚନା ଆଲୁ। ଏଖେନ୍ ଖାଏମା, ମଜା ଲାଗ୍ବା, ଛାନମା ଏଖେନ୍ ନା? ର ବନାମା, ଗୋଲ ଗୋଲ। ଏ ନନି, ସୁନ୍ଦର ବନୁଛେ କି ନି ବନବା? ଦେଖ ତ, ଇଟା ସୁନ୍ଦର ବନିଛେ କି ନି ବନବାର ଯେ? ମୁଇଁ ବନେଇ ଜାନୁଛେ କି ନି ଜାନବା? ହେଁ? ତୁଇ ହେଲେ ଗୋଲ ଗୋଲ ବନା। ହଁ, ହେନ୍ତା ଗୋଲ ଗୋଲ ବନା, ହେଁ। ଦେଖ, କେନ୍ତା ସୁନ୍ଦର ହଉଛେ ନା? ହେଁ? ତୁଇ ବେଲବୁ? ର, ମୁଇଁ ଗୁଟେ ବେଲି ଦେସି, ହେଁ? ନେହା ହେ, ର। ଅଟା ଟିକେ ଦେଇଦେମା, ଏନ୍ତା ବେଲମା ହେଲେ କେନ ଗୋଲ୍ ହେବା ଅଟା, ନା? ଦେଖ। ଏ ନନି, କେନ୍ତା ଫୁଲୁଛେ, ପୁରା ଫୁକା ଲେଖେ। ଆଉ ନାଇଁ, ନାଇଁ, ସାଫ୍ କରିଦଉଥିଲି।